ହ୍ୟାଲୋ, ଟାଟା, ଜୁହାର, ଜୟ ମା ସମଲେଇ, ଜୟ ଭୋଲେନାଥ। ଆମେ ଆଇଛୁ ସାଇପାଲି ବଜାର, ଆମର ବାବୁ ସାଙ୍ଗେ ଆମେ ବୁଲି। ଚାଲ, ଇହାଦି ଯିମା ଆମେ ମାର୍କେଟକେ ବୁଲି। ଆୟୁଷ, ଇଆଡ଼େ ଦେଖ ବେଟା। ଆୟୁଷ, ଲାଇକଟେ କରିଦେବ ଆମର ଭିଡିଓକେ, କହ ବେଟା। ଲାଇକଟେ କରିଦେବ, ଫଲୋଟେ କରିଦେବ, ସବସ୍କ୍ରାଇବ କରିଦେବ, ସବୁ କରିଦେବ। ଇଆଡ଼େ ତୁଇ ନା ଦେଖବାର୍ ବୋ। ଆୟୁଷ। କେତେ ଖାଲି ଗ୍ରାହକ ଖାଲି ଆନା ଜାନା ହଉଛନ୍, ତମେ ମାନେ ଦେଖି ପାରୁଥିବ ବଜାର ଆଡ଼େ। ମୁଇଁ ବ୍ୟାକ୍ ସାଇଡ୍ କରି କରି ଦେଖେଇ ଦଉଛେଁ, ବଜାରଟା ଦେଖବାର୍ କେ ଅତି ସୁନ୍ଦର ଲାଗୁଛେ। ତ ସବୁ ଜିନିଷ୍ ଇଆଡ଼େ ବସିଛେ, ଦେଖି ପାରୁଥିବ। ଆଜକା ତ ସବୁ ମହଙ୍ଗା ଏ, କାଁ ପାରୁଥିବ, ତାଲ୍, ଭେଣି, ତ ଡିଫରେଣ୍ଟ ଟାଇପ୍ ଭେଜିଟେବୁଲ୍ ମାନେ ବସିଛେ। ଆ ଦେଖ ଲେତି। ଚାଲ, ମୁଇଁ ଦେଖେଇ ଦଉଛେଁ ବଜାରଟା। ଦେଖ, ଦେଖି ପାରୁଥିବ କେନ୍ତା ଦିଶୁଛେ ଯେ। ଇଟା ହେଇଗଲା ସାଇପାଲିର୍ ବଜାର, ଯେନ୍ଟା କି ସକାଲୁ ଏକା ବସ୍ସି। ଆର୍ ଚାଲ, ସମସ୍ତେ କେନ୍ତା ଆନା ଜାନା ହଉଛନ୍। ଆଜ୍ ତ ମାର୍କେଟ ବହୁତ ଭିଡ଼ ହେବା, ଏକା ହେବା। କାଁ କରି ବେଲେ ତ ଆଜକା ସାବିତ୍ରୀ ବ୍ରତର ଇଟା ଲାଷ୍ଟ ଦିନ ହେ, ସାମାନ ପତର ଘିନବେ ଇଟା। ହେଁ? ଆର୍ ଦେଖ, ଇଟା ହେଇଗଲା ମାର୍କେଟ ଏରିଆ। ତ ଇଟା ଆଉଟ୍ ସାଇଡ୍‌ରେ, ରୋଡ ସାଇଡ୍‌ରେ କେନ୍ତା କେନ୍ତା ବସିଛନ୍, ମୁଇଁ ସମସ୍ତଙ୍କୁ ଦେଖେଇ ଦଉଛେଁ। ଦେଖ, ଟିକଲି, ପାଉଡର, ଇଆଡ଼େ ସବୁ ସାମାନ ଅଛେ। ତ ଦେଖି ପାରୁଥିବ ଇଆଡ଼େ। ଇଆଡ଼େ ଦେଖ, ଚନା ତ ଇତାର ଫେମସ୍ ହେ, ସରି ଯାଏସି ଗଞ୍ଜେ ଚନା ଆନଲେ ବି।